ସାବିତ୍ରୀ ଲାଗି ଅଫର ଆନିକରି ଆସିଛେ, 1000 ଟଙ୍କା ବାଲା ହାର 800 ଟଙ୍କାରେ ଦେମି ତମକୁ। ଆଉ କ୍ୱାଲିଟି ଦେଖ, ଡିଜାଇନ ଦେଖ, ଏକ ସେ ଏକ ଡିଜାଇନ ସବୁ ଶ୍ରୀୟା ଫ୍ୟାନ୍ସି ଷ୍ଟୋର ମିଲବା ଆପଣମାନଙ୍କୁ। ଡିଜାଇନ ଦେଖ ଖାଲି, ବଢିଆ ବଢିଆ ଡିଜାଇନରେ ଆସିଛେ, ସବୁ ଚଉଡ଼ା ପଟିରେ। ଏଇ ପଟିଟା ବହୁତ ଚଉଡ଼ା ଅଛେ ଆର୍ ବଢିଆ ରହବା। ଏଟା ପାନି ବୁତରାଲେ ବି କିଛି ନି ହୁଏ। ତମେ ରାତି ବୁତରେ ଦବ ପାନି, ସକାଲ ତକ୍ ଖରାପ ହେଇଗଲେ ମୋର୍ ନିକେ ଆନିଦେବ, ରିଟର୍ନ ମିଲବା ତମକୁ ବିନା ପଇସାରେ। ଡିଜାଇନ ମାନେ ଦେଖୁନ୍, ଏକ ସେ ଏକ ଡିଜାଇନ, ସବୁ ୱାଟର ପ୍ରୁଫ ସାଙ୍ଗେ ରହବା। କଲେକ୍ସନ ମାନେ ଚେକ୍ କର, ଏକଦମ ବଢିଆ ବଢିଆ କଲେକ୍ସନ। ଆର୍ ତାର ଝରା ବି ମସ୍ତ ରହବା। ଏଟା ଦେଖ, ଯେନ୍ତା ଝୋଲା ଝୁଲୁଛେ, ଏନ୍ତା ବହୁତ ବଢିଆ ରହବା। ଡିଜାଇନ ମାନେ ଦେଖ, ଏଇ ଡିଜାଇନଟେ ବି କେନ୍ତା ବହୁତ ବଢିଆ ଲାଗୁଛେ, ସବୁ ଚଉଡ଼ା ପଟିରେ ରହବା। ଏଥିରେ ତମେ ମାଲି ବଲବ, ମାଲି ଲଗେଇଦମା, ଆର୍ ଚେନ୍ ବଲବ, ଚେନ୍ ଲଗେଇଦମା, ବୁଝଲ କି ନି? ସୂତା ବଲବ, ସୂତା ଲଗେଇଦମା। ଦେଖ, ଏକ ସେ ଏକ ଡିଜାଇନ, ବହୁତ ବଢିଆ ବଢିଆ ଡିଜାଇନ ଆସିଛେ। ଯାହାକେ ବି ଦରକାର ଅଛେ, ଆସିକରି ନେଇ ପାରବ, ୟା ତ ଅନଲାଇନରେ ଅର୍ଡର କରି ପାରବ, ତଲେ ସ୍କ୍ରିନରେ ନମ୍ବର ଚାଲିଛେ। ଏକଦମ ବଢିଆ ବଢିଆ ଡିଜାଇନ, ଆସ ଆର୍ ନେଇକରି ଯାହା ସବୁ। ଏଟା ଫ୍ଲେକ୍ସିବଲ ବି ରହବା, ଏନ୍ତା ବଢିଆ ରହବା। ଦେଖ, ଡିଜାଇନ ମାନେ ସବୁ ରାଉଣ୍ଡ ପ୍ୟାଟର୍ନରେ ବି ବହୁତ ଲୋକ ଖୋଜୁଥିଲେ, ରାଉଣ୍ଡ ପ୍ୟାଟର୍ନରେ ବି ଆସିଯାଇଛେ। ଏକ ସେ କ୍ୱାଲିଟି, ଏକ ସେ ଡିଜାଇନ ମାନେ ଆସିଛେ। ଦେଖ, ଡିଜାଇନ ମାନେ ବହୁତ ସୁନ୍ଦର ସୁନ୍ଦର ଡିଜାଇନ ମାନେ ଆସିଛେ ସବୁ। ଜଲଦି ଜଲଦି ଆସ ଆର୍ ନେଇକରି ଯାହା, ଏଥିରେ ବି ଷ୍ଟକ୍ ଖତମ ହେଇ ଆସି। ତମେ ତ ଜାନିଛ ମୋର୍ ହାରର କେତେ ଡିମାଣ୍ଡ ରହିସି ଯେ ମୋର୍ ଦୁକାନେ। ଦେଖ, ଡିଜାଇନ ମାନେ ଦେଖ ଖାଲି, ଏକ ସେ ଏକ ଡିଜାଇନ। ଆଉ ଏବେ ଗୋଟେ ବହୁତ ଖତରନାକ ଜିନିଷ ଗୋଟେ ତମକୁ ଦେଖଉଛେ, ନୂଆ ପ୍ୟାଟର୍ନରେ ଆସିଛେ ସବୁ। ଏଟା ଝୁମକା ରହବା, ସାଇଡ ସାଇଡ ଝୁମକା ରହବା। ଆଉ ଏଟା ପୁରା ସୁନା ବାଗି ତାର ଝରା ବି ରହବା, ଏଇ ଝରା ବି ସୁନା ବାଗି ରହବା ଏନ୍ତା। ମାତ୍ର 800 ଟଙ୍କା ପଡବା ଏଟା ଓନ୍ଲି, 6 ମାସ ଗ୍ୟାରେଣ୍ଟି ସଙ୍ଗେ। ଏଟା ଘରକେ ନେବ ଆରୁ ରାତି ବୁତରେ ଦବ, ସକାଲ ତକ୍ ଯଦି ବି କଲର ଫାକି ଯିବା ବେଲେ ରିଟର୍ନ ନେମି ମୁଇଁ, ଏଟା କହି ଦଉଛେ ତମକୁ। ଆର୍ ଦେଖ, ଡିଜାଇନ ମାନେ ଦେଖ, ଏତେ ଏକ ସେ ଏକ ଡିଜାଇନ ଆସିଛେ, ଗୁଟେ ଭିଡିଓରେ କଭର କରି ନି ହୁଏ, ହେଥିଲାଗି। ଆର୍ କଲେକ୍ସନ ଦେଖ ସବୁ, ପୁରା ଏତେ ଷ୍ଟକ୍ ଆସିଛେ, ଇ ଷ୍ଟକ୍ ବି ଖତମ ହେଇଯିବା, ମାନେ ହେତ୍କି ଡିମାଣ୍ଡ ରହିସି। ଆର୍ ବି ଆସିଛେ, ଟିକେ ପତଲାରେ ଆସିଛେ, ପତଲାଟାରେ ବି ତମକୁ ଭିଡିଓ ବନେଇ କରି ଦେଖାମି। ଜଲଦି ଜଲଦି ଆସ ଆର୍ ମୋର୍ ଦୁକାନୁ ନେଇକରି ଯାହା। ଆର୍ ଭିଡିଓ ଭଲ ଲାଗଲା ବେଲେ ଲାଇକ୍ ଗୁଟେ ଫଟ କରି ଦବେଇ ଦିଅ, ଆର୍ ମୋର୍ ଆଇଡି କେ ଫଲୋ ନି କରବା ଏବେ ତକ୍ ବେଲେ ଫଲୋ କରିଦିଅ।